ହ୍ୟାଲୋ ଫ୍ରେଣ୍ଡ, ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ମୋର୍ ନାଁ ହଉଛେ କୃପା। ଆଉ ମୁଇଁ ଆଜି ଗାନ୍ଧୀ ପାର୍କ ଆଇଛେଁ। ଇଟା ମୋର୍ ଫାର୍ଷ୍ଟ ପହେଲା ଭ୍ଲଗ୍ ଭିଡ଼ିଓ ଏ। ଆଉ ମୁଇଁ ଆଜି ଆପଣମାନଙ୍କୁ ଆମର୍ ବରଗଡ଼ର ଗାନ୍ଧୀ ପାର୍କ ଦେଖାମି, କାଁ କାଣା ଅଛେ, କାଁ କାଣା ନାଇଁନ, ସବୁ ଦେଖାମି। ଭିଡ଼ିଓକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ ଚାଲ ଆଗକେ ଦେଖମା। ଆମର୍ ତୁଲି ମାନେ ଲାଗିଛେ, ଇଟା ଆମର୍ ଟ୍ରେନ୍। ଛୁଆମାନେ ବସିଛନ୍। ଇଟା ନୂଆଟା ଗୁଟେ ବନେଇଛନ୍ ଆମର୍ ଗାନ୍ଧୀ ପାର୍କରେ। ଗଛ୍ ମାନେ ସବୁ ମରି ଯାଇଛେ ମଝିନୁ, ରଖିଛନ୍ ଗଛ୍ ମାନେ। ଇଟା ଦେଖାମା ଭଲସେ ଆପଣମାନଙ୍କୁ। ଏ ଦେଖୁନ୍, ଗଛ୍ ମାନେ ମରି ଯାଇଛେ ଖରାରେ। ଆଉ ଇଟା ଆମର୍ ପାର୍କ ଏ, ସବୁ ଗୁଟେ ଗୁଟେ କରି ଦେଖାମା। ଆପଣମାନଙ୍କୁ ଦେଖାମା। ଇଟା ଗୁଟେ ଖରାପ ହେଇଛେ ରେ। କାଣା କରୁଛୁ ରେ? ସାଇକେଲିଂ। ଓକେ। ଦେଖ, ଫେର୍ ଦେଖରେ ବେଲେ କିଏ ନୂଆ ପିଲାଟେ କେନ୍ତା ବସଲେ, କେନ୍ତା କରୁଛୁ ରେ, କିଛି ନାଇଁ। ହାଁ? ନାଇଁ ରେ, ଛଣା ତ କିନି। ଏଟା କାଣା ରେ, ଏକ୍ସରସାଇଜ? କି ଜାମ୍ ହେଇଯାଇଛେ? ଜାମ୍ ହେଇଯାଇଛେ। କାଣା ଡାନ୍ସ କରୁଛୁ କେଁ? ଇଟା ଆମର୍ ବୁଲି ଆଜି। ଏଟା ତ ମାରି। କାଁ କରୁଛୁ ରେ? ୟେସ୍। ଇଟା କାଣା ହେ? ଇଥି ମତେ ଅଠା ଲାଗିଗଲାନ, ଟେକି ନାଇଁ ପାରବାର୍ ମୁଇଁ। ଚକ୍ରି। ଇଟା ଆମର୍ ଚକ୍ରି ହେ। ଜାଣିଥିବେ ଇଟା ଆମର୍ ଆଳୁ ହେଇଯିବ। ଓକେ, ହେଲା। ଆଉ ପାର୍କରେ ପହେଲା ତ ଇ ସବୁ ଜିନିଷ୍ ନାଇଁ ଥାଇ, ଇହାଚିନି ବନେଇ ଦେଇଛନ୍। ଆଉ ଭଲ୍ ଲାଗଲା, ଜିମ୍ କଲି, ଅଠା ଲାଗିଗଲା ଟିକେ। ଚାଲ ଆଗକେ ଦେଖମା। ଇଆଡ଼େ ପାନି ପୁନା ପଡୁଛେ, ଆର୍ ଭଲସେ ଦେଖାମା। ଇଆଡ଼େ ତ ଲାଇଟ୍ ନାଇନ, ଇଆଡ଼େ ଲାଇଟ୍ ମାନେ ବହୁତ୍ ଅଛେ, ଆଏକ୍ ଝିଲମିଲି ଯାଉଛେ। ଆଉ ସେନୁ ଅଛି ଆମର୍ I love ବରଗଡ଼ର ବସବାର୍ ଲାଗି ବି ସୁବିଧା ଅଛି। ଆଉ ଇନୁ ପହେଲା ମ୍ୟୁଜିକ୍ ବାଜୁଥିଲା, ଇହାଚିନ୍ ନାଇଁ ବାଜବାର୍। ଆଉ ଏଇଠି ଆମର୍ ପାର୍କ ଭିତରକେ ଏବେ ଢୁକଲା। ହଁ, ଦେଖ କେତେ ମସ୍ତ ଦିଶୁଛି। ଆଉ ଏଇଟା ଛୁଆମାନେ ଖେଲୁଥିଲେ, ପଲ୍ଟି ଫଲ୍ଟି ମାରୁଥିଲେ। ଆଉ ଟିକେ ହେତ୍କି ବି ଭିଡ଼୍ ନାଇନ। ଭିଡ଼ ଥିଲେ ଭଲ୍ ଲାଗ୍ସି, ବହୁତ ଲୋକ୍ ଆଏସନ୍, ଦେଖବାର୍ ଲାଗି ମିଲ୍ସି ବହୁତ ଜିନିଷ୍। ଆଉ ହ୍ୟାଲୋ, ଆମକୁ ଭିତରେ ଦର୍ଶନ ଏଇଟା ଆମର୍ ବରଗଡ଼, I love Bargarh. ଏଇଟା ଆମର୍ ଗାନ୍ଧୀ ବୁଢ଼ା, ଯିମା ଦେଖମା। ଚଲ୍। ହ୍ୟାଲୋ ଫ୍ରେଣ୍ଡସ୍, ଦେଖ ଆଜି ଡ୍ରାଗନ୍ ଦେଖମା। छोटा ड्रैगन, ବଡ଼ା ଡ୍ରାଗନ୍। ଏଇଟା ଆମର୍ କାଲୀ ମନ୍ଦିର। ଆଉ ଇନୁ କପଲ୍ସ ମାନେ ଅଛନ୍, ତ ହାଡ଼କେ ନାଇଁ ଯାଉ। କାହାର ଭାଇ ବହେନ୍ ଥିବେ। ହେଲେ ଲାଇଟ୍ ଯେତେ ଜଲୁଛେ ଯେ ପାଖ୍କେ ଗଲେ ଏକ ଝିଲମିଲି ଯାଉଛେ। ଭଲ୍ ଲାଗୁଛେ ବାକି। ଏଟା ଗୁଟେ କପଲ୍ସ ଏ।